ତମେ ଏନକେ କାଏଁ ଆଇଛଛ ବୋ? ଭୁଜି ଖାଇ। ଭୁଜି, ପିକନିକ୍ କରି ଆଇଛ ଏଟା? ହଁ। ଆଚ୍ଛା। ନୂଆ ବରଷ। ନୂଆ ବରଷ, ଆଚ୍ଛା। ତ ମୁଇଁ କେତେଟା କ୍ୱେଶ୍ଚନ୍ କରମି ତମକୁ, ଜେନେରାଲ ନଲେଜ ଉପରେ, ତମେ କହବ? ଆଚ୍ଛା। ଆମର ଇଣ୍ଡିଆର ରାଜଧାନୀ କେନ୍ଟା ବେଟା? କେନ୍ଟା? ହେଁ? ବୁର୍ଲା। ବୁର୍ଲା। ଆଚ୍ଛା, ଇଏ ଯେନ୍ ତମର ଜାତୀୟ ସଙ୍ଗୀତ କେନ୍ଟା ବେଟା? ଗାଇ ଦିଅ ଟିକେ। ରଙ୍ଗବତୀ। ଗାଅ ଟିକେ। ରଙ୍ଗବତୀ ରଙ୍ଗବତୀ ଗଲା ତ ତୁମକି ଗଦି ଗଲା ତୁମ ପଡ଼ୋଶୀ ଖାଲେ ନାଲେ। ଆଚ୍ଛା, ଇଏ ଜାତୀୟ ପକ୍ଷୀ କେନ୍ଟା ବେଟା ଜାନିଛ? କହ। ବତକ। ବତକ, ଆଚ୍ଛା। ଇଏ ଜାତୀୟ ପଶୁ? ବଲଦ। ଆଚ୍ଛା, ତମକୁ କିଏ ପଢ଼ାସି ବାବୁ, ତମର ମାଷ୍ଟର ନାଁ କାଏଁ? ସାହୁ, ବିଷ୍ଣୁ ଆଜ୍ଞା। ବିଷ୍ଣୁ ଆଜ୍ଞା ଏନ୍ତା ପଢ଼ାସନ୍ ତମକୁ ବୋଲେ? ଆଚ୍ଛା, ତମେ ଗୁଟେ କଥା କହ ତ, ଇଏନ୍ ତମେ କେତେ କ୍ଲାସ୍ରେ ପଢୁଛ କି? 4। 4। ଆଚ୍ଛା, ଆମର ରାଷ୍ଟ୍ରପତିର ନାଁ କାଏଁ ନା ବାବୁ? ରାଷ୍ଟ୍ରପତି, ରାଷ୍ଟ୍ରପତି। ରାଷ୍ଟ୍ରପତି। ହଁ। ଲଖନପୁର। ଆଚ୍ଛା, ମୁଖ୍ୟମନ୍ତ୍ରୀ ନାଁ? ନବୀନ ପଟ୍ଟନାୟକ। ଇ ଗୁଟକ ଏକଦମ ଭୁଲ କହେଲ, ବାକି ସବୁ ଠିକ୍ କହେଲ ବାବୁ। ଆଚ୍ଛା, ମତେ କହ, ଆମର ଓଡ଼ିଶାର, ଆମର ଯେନ୍ ବ୍ରଜରାଜନଗର ଅଛେ, ଇନର MLA ନାଁ କାଏଁ ନା? ଓଡ଼ିଶା। ଆମର ଇନର, ଇ ବ୍ରଜରାଜନଗରର MLA ନାଁ କାଏଁ ନା ଜାନିଛ? ନି ଜାନି। ନି ଜାନି। ଯା ହଉ। ଆଚ୍ଛା, ଆଚ୍ଛା, ଠିକ୍ ଅଛି। ହଉ, ଧନ୍ୟବାଦ। ତମେ ସବୁ କ୍ୱେଶ୍ଚନ୍ ଠିକ୍ କହେଲ, ଗୁଟେ ଖାଲି ଭୁଲ କହେଲ। ଓକେ।